ହେଲୋ, ସମସ୍ତଙ୍କେ ଜୁହାର। ଆଉ ମୁଇଁ ବି ପନ୍ତି ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଥି। ଆଉ କେନ୍ତା ଅଛ ସଭେ? ଆଶା କରୁଛେଁ ଭଲ୍ ଥିବା। ମୁଇଁ ବି ଭଲ୍ ଅଛେଁ। ଆଉ ଇଟା ସକାଲନୁ ମୁଇଁ ଆମର୍ ବାଏ ଦିଟା ଧାନ୍ ସିଝଉଥିଲୁ, ତ ଏଠାନେ ଚୁଲ୍ହା ବନେଇଥିଲୁ, ବେଲେ ହେଥି ମାଏଟ୍ ମୁଟା ଟିକେ ଦେଇକିନା ବାଏ ଦି ରାନ୍ଧବି କହି ମୁଇଁ ଇଟା ବାଏ ଦି ଇଟା ପିଠା ବନଉଛେଁ ସକାଲୁ। ତ ଦେଖ, ମୋ ଚୁଲ୍ହା ଟିକେ ଭଲ୍ ନି ବନି, ଫେର୍ ଟିକେ ଆଜକା ରାନ୍ଧି ବାଢ଼ି ସାରଲେ ମାଏଟ୍ ଦେବି। ତ ଇଟା ପିଠା ବନଉଛେଁ ଏଖେନ୍। ଆଉ ପିଠା ବନେଇ ସାରଲି କହେଲେ ତାନୁ ଇନେ ରାନ୍ଧି ପକାବି କହୁଛେଁ। ତ ଭିତରେ ତ କୁହୁଲା ଲାଗି ରହି ନି ହଏ, ଆମର୍ ସବୁଦି ଭାଉଁରେ ପୁରା ଝରକା ଝୁରକି ନି ନ ଯେନେ ମୁଇଁ ରାନ୍ଧସି, ତ ଇ ବାହାରେ ରାନ୍ଧଲେ ଠିକ୍ ହେବା କହି ଇଠାନେ ମୁଇଁ ଚୁଲ୍ହା ଗୁଟେ ଇଟା ବନେଇଛେଁ, ମାଏଟ୍ ମୁଟା ଟିକେ ଦେଇକିନା। ତ ଇଟା ଆଉ ଟିକେ ମାଏଟ୍ ଦେବି, ଆଜକା ଫାଟି ଯାଇଛେ, ତ ଆଉ ଥରେ ଦେବି ଚିକନ୍ କରିକିନା। ତ ମୋର୍ ପିଠା ହେଲା ବେଲେ ଇଟା ମୁଇଁ ପିଆଜ୍ ଆଉ ମିର୍ଚାକେ ଭାଜୁଛେଁ। ଇଟା ଅଣ୍ଡା ଭାଜବି ଥି, ଅଣ୍ଡାକେ ଦେଇଦେଲି ଏଖେନ୍। ଆଉ ଭଲ୍ କିନା ଭାଜିଦେବି ଇଟା। ଆଉ ତାନୁ ହେଇଗଲାନ ଇଟା ମୋର୍ ଅଣ୍ଡା। ତ ତାର୍ ପରେ ମୁଇଁ ଇଟା ଭାତ୍ ପାଏନ୍କେ ବସେଇଦେଲି ଇଦି, ଆଉ ତୁନ୍ ଶାଗ୍କେ କାଟି ପକଉଛେଁ ଇଟା। ମାଖନ୍, ଆଲୁ, ଇଟା ଆଦି ମାଖନ୍ ଫୁଲ୍ କି ଇଟା ପିଠା ବନାବି, ମାଖନ୍ ପିଠା କହିକିନା ଇଟା ଫୁଲ୍କେ କାଟିକିନା ରଖିଦେଲି। ଆଉ ଏଖେନ୍ ମାଖନ୍କେ ଇଟା କାଟୁଛେଁ। ତ ଇଥି ଜହ୍ନି ଗୁଟେ ଆମର୍ ଫଲି ଥିଲା ବେଲେ ହେ ଜହ୍ନିକେ ହେଲେ ଇଥି ମିଶେଇଦେବି। ଆଉ ଶାଗ୍ ରାନ୍ଧବି କହୁଥିଲି ଯେ ଶାଗ୍ ନି ରାନ୍ଧେ, ଆଉ ମାଖନ୍ ତରକାରୀ ବନାସି କହେଲି, ଆଉ ଇଟା ହେ ଜହ୍ନିକେ ଇଥି ମିଶେଇଦେବି। ତ ଇଟା ଚନା ଆଉ ମାଖନ୍ ଆଉ ଇ ଜହ୍ନି ତରକାରୀ ବନାବି ଆଲୁ ଦେଇକିନା, ଆଉ ସେଦି ମାଖନ୍ ଫୁଲ୍କେ ପିଠା ବନେଇଦେବି ଏଟା। ତ ଇଟା କାଟି ଦଉଛେଁ ଜହ୍ନିକେ, ଆଉ ତାନୁ ଇନେ ଭଲ୍ ଧୁକା ଦେସି, ଇନେ ରାନ୍ଧବାର୍କେ ବି ଭଲ୍ ଲାଗ୍ସି। ଛଏରା ଆମର୍ ସେ ନିରସିଙ୍ଗା ଗଛ୍ ଅଛେ, ସେଦି ଗୁଟେ ଟାମ ଗଛ୍ ଅଛେ, ଆଉ ଇନେ ବି ଗଛ୍ ଗୁରା ଅଛେ ବେଲେ ଇନେ ଧୁକୁଥିସି ବେଲେ ଇନେ ସକାଲୁ ରାନ୍ଧବାର୍କେ ବି ଭଲ୍ ଲାଗ୍ସି। ଆଉ ସେ ଭିତରେ ତ ଗୁମକି ଯାଉଥିଲା ବେଲେ ହେଥିର୍ଲାଗି ଇନେ ଧାନ୍ ସିଝାବାର୍କେ ଚୁଲ୍ହା ବନାଲୁ ବେଲେ ଇନେ ରାନ୍ଧସି କହେଲି। ଆଉ ମୁଇଁ ହେଲେ ଟିକେ ଛାବି ଛୁବା ଦେଇକିନି ଇଟା ରାନ୍ଧୁଛେଁ। ତ ମୋର୍ ଜୁଏଟା ଲିଭି ଯାଉଥିଲା ବେଲେ ଏଟା ଜାଲ୍ଲି ଏଖେନ୍। ଆଉ ଏଟା କାଟି ଦେସି କହୁଛେଁ, ଆଉ ମସଲା ଟିକେ ଏଇଟା ବାଣ୍ଟବି ବେଲେ ଇ ଆଲୁ ଯୁଡ଼େକେ କାଟି ଦେସି ଆଉ ତାନୁ ମସଲା ଟିକେ ବାଣ୍ଟବି। ବେଲେ ଇଟା ଗୁଟେ ଗିନା ଥିକେ ଇଟା ପିଆଜ୍ ଆଉ ଜିରା ଜୁରି କରିକିନା ରଖଲି, ଏଟା ବାଣ୍ଟବାର୍କେ। ତ ଇଦି ଆଲୁ ଗୁଟେ ଥିଲା, ସେ ଆଲୁକେ ନେସି କହେଲି, ଦେଖଲି ନି ଦେଖୁଥାଇ, ବେଲେ ହେଟା ଆଲୁ ଗୁଟେ ଅଛେ କହେଲି, ଆଉ ଫେର୍ ଛୁଲିକିନା ସେଥିକେ କାଟିକିନା ତରକାରୀ ଥି ଭିରେଇ ଦେବି। ଆଉ ଇନେ ମସଲା ଗିନା ଗୁଟେ ଥି ରଖିଛେଁ, ହେଟାକେ ବାଣ୍ଟି ପକାବି ଏଖେନ୍। ଆଉ ଇନେ ବାଣ୍ଟବି, ଆଦେ ଆମର୍ ସିଲ୍ ଇଟା ଏ, ତ ଇଠାନେ ମୁଇଁ ପାଏନ୍ ଟିକେ ଆଣଲି, ଆଉ ଏଖେନ୍ ଇଠାନେ ବାଣ୍ଟବି। ଆଉ ବାଣ୍ଟି ସାରଲେ ମୋର୍ ଭାତ୍ ହେବା ବେଲେ ତାନୁ ତରକାରୀକେ ରାନ୍ଧି ପକାବି। ତ ଇଠାନେ ମୁଇଁ ବାଣ୍ଟୁଛେଁ ଦେଖ। ଆଉ ନନିଆ ଖେଲୁଥିଲେ ଇଠାନେ ଛଏରା ନେକାଇ ତଲ୍ ଦିକେ, ତ ସେଗୁରାକେ ବି ଦେଖିକିନା ରାନ୍ଧୁଥିଲି। ଆଉ ଇଠାନେ କେତେ ବଢ଼ିଆ ଧୁକୁଥାଏ, ସକାଲୁ ଧୁକସି, ପୁରା ଥଣ୍ଡା ପବନ ଦଉଥିସି। ତ ମୋର୍ ମସଲା ବାଣ୍ଟି ସାରିଦେଲି, ଏଖେନ୍ ପିଆଜକେ କାଟୁଛେଁ, ଇଟା ତରକାରୀକେ ଭାଜବି ଯେ। ତ ଇନେ ମୁଇଁ ତେଲ୍ ତୁଲା ଦେଇକିନା, ଇଟା ମସଲାକେ ଦେଇକିନା, ପିଆଜକେ ପହିଲେ ତ ଭାଜି ଦେଲି, ଆଉ ମସଲାକେ ଦେଲି, ଆଉ ଇଟା ତାର୍ ଉପରେ ଫେର୍ ଭାଜି ଦେଲି ମସଲାକେ ଭଲ୍ କିନା, ଆଉ ଇଟା ତାର୍ ଉପରେ ଦେଇଦେଲି ଆଲୁ, ମାଖନ୍, ଚନାକେ। ତ ଇଟା ଟିକେ ଏଥି ପହିଲେ ନି ସିଝାବା, ସିଝେଇକିନା ବି ଭାଜଲେ ହେସି ଯେ ମୁଇଁ ନି ସିଝାବାର୍। ଆଉ ଇଟାକେ ଘାଣ୍ଟି ଘୁଣ୍ଟା ଦେବି, ଆଉ ତାନୁ ଡାବି ଦେବି, ସିଝବା। ଡାବି ଦେବି ପୁରା ଅଏନ୍ ହାବଡ଼େ ପୁରା ଇଟାକେ ସିଝାବି। ଇ ମାଖନ୍ ଆଲୁ ଚନାଟା ସିଝବା ବେଲେ ଯାଇକିରି ତାକେ ଡାବି ଡାବି ସିଝାବି ପୁରା ହାବଡ଼େ। ତାନୁ ଇଠାନେ ଘାଏ ଲେଖା ଇଟା ଘାଟୁଛେଁ ମୁଇଁ। ବେଲେ ସିଝିଲାନ କି ନିହା ସିଝେ କହି ବି ଦେଖୁଛେଁ ହେଟା। ତ ଢାପି ଢାପି ତାହାକେ ସିଝାଲି ଆଉ ତାନୁ ଇଟା ଏଖେନ୍ ହେଇଗଲା ଦେଖ ମୋର୍ ତରକାରୀ। ମୋର୍ ଆବାଜ୍ ଟିକେ ଭଲ୍ ନି ଶୁନଉଥିବା, ଥଣ୍ଡା ହେଇଯାଇଛେ ଯେ ଛାଡ଼େ ନିହା ପୁରା। ତ ଘେର୍ ଘେର୍ ଥିବା ମୋର୍ ଆବାଜ୍। ତ ଏଖେନ୍ ଇଟା ହେଇଗଲା। ତ ଏଖେନ୍ ଚଟୁକେ ବସାଲି, ଇଟା ମାଖନ୍ ଫୁଲ୍‌କେ ଇଟା ଏଖେନ୍ ବନାବି, ପିଠା ବନାବି। ତ ଇନେ ପିଠଉକେ ପିସେଇକିନା ରଖିଛେଁ, ହେଥି ନୁନ୍ ହଲ୍ଦି ଦେଇକିନା ଇଟା ଏଖେନ୍ ଇଥିକେ ଲଗାବି। ଇଟା ତେଲ୍ ଟିକେ ଦେଇଦେଲି ଆଉ ସେ ଦିହା ମୋର୍ ବଡ଼୍ ନନୀ ପଢ଼ିକିନା ଏଖେନ୍ ଆସ୍ଲା ଇସ୍କୁଲନୁ। ତ ସେ ପିଠା ଦେଖବା, ମାଖନ୍ ଫୁଲ୍ ହେଲେ ଖାଏବାର୍‌କେ ପୁଡ଼ଉଥିବି ଯଦି ସେଗୁରା ନେଇ ନେଇ ଖାଉଥିବେ, ଦୁହି ବହେନ୍ ଖାଇଦେସନ୍ ପୁରା ଅଧା ସେ ଖାଏବା ତକ୍। ତ ଏଖେନ୍ ବନଉଛେଁ, ଇଟା ନିହା ଦେଖେ, ଦେଖି ପକାଲେ ଫେର୍ ମାଙ୍ଗବା। ତ ଇଟା ଖେଲୁଥିଲା ବେଲେ ଧ୍ୟାନ୍ ନି ଦେଇ। ତ ଇଦି ଖେଲୁଛନ୍ ଇଗୋରା। ଆଉ ମୁଇଁ ଇଠାନେ ଇ ପିଠାକେ ବନଉଛେଁ। ତ ଇ ଜୁଏଟା ମୋର୍ ଦିଗେ ପାଉଥିଲା, ଏଖେନ୍ ଧୁକୁଥିଲା ବେଲେ ମୋର୍ ଆଡ଼େ ପୁରା ଯଉଥିଲା କୁହୁଲାଟା ଆଉ ଧୁକାଟା, ଜୁଏର ଯେନ୍ ଝାଁସଟା। ତ ମୁଇଁ ଇଟା ଉଲ୍ଟେଇ ଦଉଛେଁ ଏଖେନ୍। ଏଖେନ୍ ଇଟା ମୁଇଁ ରାନ୍ଧି ବାଢ଼ି ସାରଲି, ଆଉ ଏଖେନ୍ ଇଟା ମାଏଟ୍ ଟିକେ ଇଟା ଆନୁଛେଁ। ତ ଇ ଚୁହ୍ଲାର ଭାଉଁରେ ପୁରା ଲିପି ଦେବି ପୁରା ହେଟା ଚିକନ୍ କରି, ଯେନ୍ ଫାଟି ଯାଇଛେ ବେଲେ ଭଲ୍ ନି ଦିଖବାର୍। ବେଲେ ଇଟା ପୁରା ତାର୍ ଭାଉଁରେ ଚିକନ୍ କରି ଟିକେ ଦେଇଦେବି ମାଏଟ୍‌କେ, ଛାବି ଦେବି। ଆଉ ଖତୁ ତ ଶୁଖଲେ ଘଷବି, ତ ଏଖେନ୍ ନି ଘଷେ। ତ ଏଖେନ୍ ମାଏଟ୍‌କେ ଇଟା ଚିକନ୍ କରି ଭାଉଁରେ ପୁରା ତାର୍ ଦେଇଦେସି। ଆଉ ସେଦି ଆଉ ଗୁଟେ ଚୁହ୍ଲା ଅଛେ, ତ ହେ ଚୁହ୍ଲାକେ ବି ଟିକେ ହେନ୍ତା ଫାଟି ଯାଇଛେ ବେଲେ ହେଟାକେ ବି ଟିକେ ଚିକନ୍ କରିଦେବି। ତ ଇଟା ଭାଉଁରେ ଦେଇଦେବି ଏନ୍ତା ଚିକନ୍ କରିକିନା ଚୁହ୍ଲାର। ଇଟା ଇଦି କେତେ ଧୁକୁଛେ ଦେଖ, ହେ ଗଛ୍ ପତର୍ ଗୁରା ବି କେନ୍ତା ହଲୁଛେ, ପୁରା ଧୁକା କେତେ ବଢ଼ିଆ ଦଉଥାଏ ନେ। ତ କେତେ ଗଛ୍ ଅଛେ ଦେଖ ଆମର୍ ବାଏର୍ ତି। ତ ଇଟା ଭାଉଁରେ ଦେଇ ଦଉଛେଁ। ଆଉ ତାନୁ ଇଟା ଘଷି ସାରଲେ ଗାଧମୁ, ସେ ସାନ ନନୀ ତ ଗାଧୁଥାଏ। ତ ସେ ନି ରହେଲା ବେଲେ ତାହାକେ ଯା ଗାଧୁଥିବୁ କହେଲି। ତ ଖେଲବାର୍‌କେ ବି ମନ୍ ନି କଲା, ଶୁଇବି ଶୁଇବି ହେଲା, ତ ଯା ଗାଧି ପକା କହେଲି। ଆଉ ସେ ଗାଧୁଥାଏ ବେଲେ ମୁଇଁ ଇଟା ଛାବି ଦଉଛେଁ ଭାଉଁରେ, ଆଉ ସେ ଆଉ ଗୁଟେକେ ବି ହେନ୍ତା ଛାବି ଦେବି। ତ ଇଟା ସରି ଆସ୍ଲାନ, ଖାଲି ଟିକେ ଚିକନ୍ କରିଦେଲେ ହେଲା। ତାନୁ ଗାଧବି, ଇଟା ଚିକନ୍ କରିଦେମୁ। ତ ହେଇଗଲାନ। ଭିତର୍ ଦି ତ ନି ଫାଟିଥାଇ, ତ ଭିତର୍ ଦି ନି ଦେଲି ଆଉ ତପୁଥାଏ ବି, ତ ହେଥିର୍ ଲାଗି ଖାଲି ଉପର୍ ଉପର୍‌ଟାକେ ଚିକନ୍ କରି ଦେଇଦେଲି। ତ ହେଇଗଲା ଇଟା। ତ ଆଉ ଗୁଟେକେ ଏଖେନ୍ ଟିକେ ମାଏଟ୍ ଟିକେ ଦେଇଦେବି ଚିକନ୍ କରି। ତ ଇଟା ଲାଲ୍ ମାଏଟ୍ ଦେଖ, ମୁଇଁ ସେ ଛାବିଥିଲି ଇଟା, ହେଟା ଧୋବଟା ଥିଲା। ତ ଇଟା ଲାଲ୍ ମାଏଟ୍, ଲାଲ୍‌ଟା ଟିକେ ଇଟା ଅଲଗା ଦିଖ୍‌ସି। ତ ଆଉ ଗୁଟେକେ ବି ହେନ୍ତା ଚିକନ୍ କରିଦେବି ଇଟା। ଇଟା ଟିକେ ଖରା ଥି ଅଛେ, ହେଥିର୍ ଲାଗି ଇନେ ନି ରାନ୍ଧେ ମୁଇଁ। ଇଟା ଛୁଆଁରା ଥି ଅଛେ ବେଲେ ଇ ଛୁଆଁରା ନେ ରାନ୍ଧସି ସଖାଲନୁ ଇ ଚୁହ୍ଲା। ତ ଏଖେନ୍ ମୁଇଁ ଇଟା ଗାଧି ଗୁଧା କିନା ଖାଇ ସାରଲିନ, ନନୀ ଶୁଇବାର୍‌କେ ହଉଥିଲା ତ ତାହାକେ ଶୁଏଇ ଦେଲି, ଆଉ ବଡ଼ଟା ତ ଖେଲିକ୍ ଯାଇଛେ, ସେ ଖେଲୁଛେ। ତ ଇନୁ ମୋର୍ ବ୍ଲଗ୍ ଏଣ୍ଡ କରୁଛେଁ। ଯଦି ଭଲ୍ ଲାଗ୍‌ବା ହେଲେ ଲାଇକ୍ କରବ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ।